ଆସ ଦେଖମା ବାଇଗନ୍ କେନ୍ତା ଫଲିଛେ ଯେ। ଦେଖ, ଇଟା ତ ପତର୍ ତ ପୁରା ହଲଦନିଆ ହଲଦନିଆ ହେଇଯାଉଛେ। ରୋଗ୍ ଲାଗିଛେ ବୋଧେ ଇଟାକେ। କାଁ ହେଲା ଯେ ସକାଲେ ବି ପାନି ଦିଆହେଇଛେ, ବେଲବୁଡ଼ା ବି ପାନି ଦିଆହେଇଛେ। ଆଉ ଗୁଟେ ଜିନିଷ୍ ଏ, ଫୁଲ୍ ଯେତେବେଲେ ଆସ୍ଲା ସୁମିଆତି, ଇଟାକେ ଭିଟାମିନ୍ ଯଦି ଭଲ୍ସେ ନି ଦେଲେ, ଇ ବାଇଗନ୍ଟା ପୁରା ଏନ୍ତା ଧଲା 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 ଟିକେ ହେଇକରି କଣା ହେଇଯାଏସି। ଯେନ୍ ଦେଖିପାରୁଥିବ, ଭଲ୍ ଦିଶୁଛେ। ଦେଖ, ଗଛ୍ ବି ଖାଲି ତଲର୍ ପତର୍ ମାନେ ପୁରା ହଲଦନିଆ ହେଇଯାଉଛେ। ଆଗ୍କେ ଆଉ ଦେଖାମା ଆସ, କେନ୍ତା ଫଲିଛେ ବାଇଗନ୍। କାଁ କରି ବେଲେ ଆଗ୍ ପଛ୍ ହେଇଯାଉଛେ ଫଲ୍ଟା। ମେଡିସିନ୍ ଟିକେ ଭଲ୍ ହିସାବେ ନି ଦେଇ ପାରିନ କିନି, ହେଥିର୍ ଲାଗି। ଇଟା ଦେଖ, ବେଶୀ ତ ନି ଜଗାବାର୍, କମ୍ ଭାବେ ଜଗା ହେଇଛେ ଗଛ୍। ଥିବା 30-40ଟା ଗଛ୍ ଆଡ଼େ। ଜଷ୍ଟ ଫୁଲ୍ ଆସୁଛେ ଗଛ୍ ମାନକେ, ଆଉ ଅଧା ଫଲି ବି ବସୁଛେ, ଫଲୁଛେ ବି ଅଧା। ଦେଖ, ଏଇଟା ଦେଖ, କେତେ ବଡ଼ ବାଇଗନ୍ଟେ ଫଲିଛେ ଯେ। ବଡ଼ା ସୁନ୍ଦର ଦିଖୁଛେ ବି ଗଛଟା, ଲେକିନ୍ ରୋଗ୍ ଲାଗି ଯାଉଛେ ଯେ ମୁସ୍କିଲ୍ ହେଇଗଲାନ ଏଟା। ଉଷୋ ମାରଲେ ବି ଛାଡ଼ବାର୍ ନି ରେ ବା। ଏଇଟା ଦେଖ, କେତେ ଭଲ୍ ଦିଶୁଛେ ଯେ ଗଛ୍। ତଲକେ ଦେଖବ ବେଲେ ପତର୍ କଣା କଣା ହେଇଯାଉଛେ। ଦେଖ, କେନ୍ତା ଅଛେ ଗଛ୍। ଏଟା ମିର୍ଚା ଗଛ୍। ଏଟା ଦେଖ, ଫଲବାରଟା ଜଷ୍ଟ ଆରମ୍ଭ ହେଇଛେ ଏଟା। 5-6 ଦିନ ହଉଛେ। ଗୁଟେ ଗୁଟେ ଗଛ୍ ଫଲି ବସଲାନ, ଗୁଟେ ଗୁଟେ ଫୁଲ୍ ବି ଧରୁଛେ, ଗୁଟେ ଗୁଟେ ନାଇଁ ଫଲବାର୍ ତାଲି। କଲା ଟାଇପ୍ ର ବାଇଗଣ, କଲା ଧଲା ଦୁଇଟା ମିକ୍ସିଂ ଅଛି। କାଁ କରି ବେଲେ ସଦାବେଲେ ଟିକେ ଗଛ୍କେ ଧ୍ୟାନ ଦେବାର୍ ପଡ଼୍ସି, କିରା ଲାଗିଯାଏସି। ଭଲ୍ କରି ଯଦି ନାଇଁ ଦେଖବ ପାଏନ୍ ଦେଲା ବେଲେ ଗଛ୍ ମାନକେ, କେନ୍ ପତର୍ ନ କିରା ଅଛେ, କେନ୍ ଫଲ୍ ନ ଯଦି ଭଲ୍ କରି ନାଇଁ ଦେଖବ ଧରି କରି ବେଲେ କଣା କରିଦେବ। ଫଲ୍ ଯଦି କଣା ହେଲା ବେଲେ ସେ ବାଇଗଣଟା ଗଲା। ଆଉ ଆଗକେ ଦେଖାମି, ଇଟା ଦେଖ, ଆସ। ଏ ଦେଖ, ଇଟା ଦେଖ, ଗଛ୍ କେନ୍ତା ସଫେଦ୍ ସଫେଦ୍ ହେଇଯାଉଛେ। ଚାଲ, ପତାଲି ଦେଖମା ଆସ। ଇହାଦେ ପତାଲି କେନ୍ତା ଫଲିଛେ ଟମାଟର ଯେ ଦେଖମା ଆସ। ଏ ଯେ ଦେଖ, ଟମାଟର ଇଟା କଞ୍ଚା ଅଛେ ତାଲି ନାଇଁ ପାଚବାର୍, ଲେକିନ୍ ଗୁଟେ ଗୁଟେ ପାଚୁଛେ।